हे गाइस, ମୁଇଁ ଆପଣମାନଙ୍କ प्यारा फरजाना ब्लॉगर, आप सभी को एक मजेदार मिनी ब्लॉग में आपको स्वागत करता हूँ। ଗାଁର ପିଲା ଉଠିକରି କେନେ ଯିବା ତା? ଆମର ଲାଗି ତ ଜାନିଛ, ୱାର୍କଆଉଟ ଜିମ୍ ହେଲା, ରଫା ଗଇଁଠି ନଗଲ ଧରା ଏକା ସବୁ ଜିମ୍। ଗାଇସ୍, ବର୍ତ୍ତମାନ ମୁଇଁ ପହଞ୍ଚି ଗଲି ନା ଆମର ଖେତ କେ। ମୁଇଁ ଜାନି ପାରଲି ନା ଆଜି ବହୁତ ପିସି ହେମି ବୋଲି କରି। କାଏଁଯେ କି ମୋକେ ହୁଡ଼ା କରବା ଅଛି। ଷ୍ଟ୍ରାଇକ୍ ଯଦି ନାଇଁ ହେଇଥିତା ବୋଇଲେ ମୁଇଁ ଆଜି କଲେଜ ଯାଇଥିତି ବି। ତ ଷ୍ଟ୍ରାଇକ୍ ଚାଲିଛେ ବର୍ତ୍ତମାନ ଆଜି, ତ ହେଥିର୍ ଲାଗି ମୁଇଁ ଖେତ କେ ଆସିଗଲି। ତ ଟିକେ ହୁଡ଼ା କରି ସାରଲା ପରେ ଗାଇସ୍, ଆମ ବାପା ବି ଓଷ ଝିରୁଛନ୍ ବୋଇଲେ ଲୁଟା ମରା ମାରୁଛନ୍। ଲୁଟା ଜାଗାଟା ବହୁତ ହେଇଗଲାନେ, କାଏଁଯେ କି ବୋଇଲେ ବର୍ଷା ପାନି ତ ଦେଖୁଛ, 4-5 ଦିନ ହେଲା ବର୍ଷା ଖାଲି ପଡୁଛେ ନା ପଡୁଛେ ନା। ତ ମୁଇଁ ପାନି ପୁନା ଧୁରେ ଦେଇଛେ, ଆମ ବାପା ଏଟା ଲୁଟା ମରା ମାରୁଛନ୍। ଲୁଟା ମରା ମାରି ସାରଲା ପରେ ମୁଇଁ ବି ମୋର୍ କାମ କରିଦିଏସି, ହୁଡ଼ା କରସି। ତ ବୋଇଲେ ତରା ତରାଟା ଯେନ୍ଟା ବତର ହେଇଛେ ସେଟା କରୁଛେ ମୁଇଁ ବର୍ତ୍ତମାନ ଗାଇସ୍। ତ କରି ସାରଲା ପରେ ଗାଇସ୍, ଦେଖିଥିବ କି ପାଞ୍ଚ ଛଅ ନାଲି ମୁଇଁ କଲି, କଲା ପରେ ଟିକେ ହାରି ଲାଗଲା ପରେ ଶୋଷ ଲାଗଲା, ଶୋଷ ଲାଗଲା ଟିକେ ପାନି ଟିକେ ପିଇଯାଇଛେ ମୁଇଁ। ପାନି ଟିକେ ପିଇଲି ଜାନସ କି ନି, ଆର୍ ଟିକେ ଜଷ୍ଟ ଥେବଲି ବୋଇଲେ ଟିକେ ରିଲାକ୍ସ କଲି। ତାପରେ ଆର୍ ଥରେ ଗଭର୍ନମେଣ୍ଟ ଡ୍ୟୁଟି ଲାଗିଗଲି। ତ ଗାଇସ୍, ବର୍ତ୍ତମାନ 11:30 ହେଇଗଲା ନା, ମୋକେ ଘରକେ ଯିବା ଅଛି, ଗାଧା ଫାଧା କରବା ଅଛି। ଯଦି ଆପଣ ମାନକେ ମୋର୍ ମିନି ବ୍ଲଗ ଭଲ୍ ଲାଗଲା ବୋଇଲେ ଲାଇକ୍, ସବସ୍କ୍ରାଇବ କରବାଟା ନାଇଁ ଭୁଲ।